ତ ଏବେ ଆମେ ନିକେ ଆଉ ଗୁଟେ କଷ୍ଟଲି ଭେରାଇଟି ଗୁଟେ ଦେଖମା, ଯେନ୍ଟା କି ଇଆଡ଼େ ଅଛେ। ସେଟା ହେଲା ସେ ଗୁଲାପ ଫୁଲର ମାନେ ବହୁତ ଦାମକିଆ ଗୁଲାପ ଫୁଲ ମାନେ ସେଟା। ତ ଆସ, ଆପଣମାନକେ ଦେଖାଉଛେ। ଆଉ ଇଆଡ଼େ ଦେଖୁଥିବ, ଗୁଟେ କଧରିଆ ଗୁଟେ ତାକେ କାମ କର ବୋଲି କୁହାହେଲା ଯେ ଶୁଇଛେ। ମତେ ଶୋଇବାର ଦରକାର ଅଛେ କହ ତ? ମାନେ ତାକେ ସାରା ପଇସା ତୋର ହାଜିରି କାଟିଦେବି ଦେଖ। ମୋ ଭେରାଇଟି ଅଛେ। ଏଟା ଗୁଟେ ହେଲା ଜାସମିନର ଗୁଟେ ଭେରାଇଟି ଅଛେ, ସିକ୍ରେଟ୍ ଫ୍ରିଡମ୍‌ର ଗୁଟେ ଭେରାଇଟି ଅଛେ, ଆଉ ଡାଇମଣ୍ଡ ଗ୍ରେର ଗୁଟେ ଭେରାଇଟି ଅଛେ, ମାନେ ବହୁତ ସାରା, ବହୁତ। ମନକେ କାମ କର ବେଲେ କେ ନେଇ କେ ସେ ଗୁଟେ ଉପଜୁଡ଼ି ସାପଟିକଲା ସାପଟିକଲା। ଖାନା ଖାଇ କରି କେର୍ ବଲ୍ କେଲା ଦାଦା। ମୁଇଁ ତ ଏତେ କହୁଛେ, ଏତ୍କି ଖୋଉଛେ, ମୁଇଁ ପତଲାଟା ପତଲା ରହିଯାଉଛେ, ମୋଟା ନାଇଁ ହଉଛେ। ଓଡ଼ିଶାବାସୀ ନମସ୍କାର, ମୁଇଁ ହେଲା ଆପଣମାନଙ୍କର ପ୍ୟାରା ଅନୁଭବ ସାହୁ। ଆଉ ଆପଣମାନକେ ମୋଷ୍ଟ ୱେଲକମ୍ କରୁଛେ ମୋର୍ ଚ୍ୟାନେଲ୍‌କେ। ଆଉ ଆପଣମାନେ ବହୁତ ସାରା ଗାର୍ଡେନ୍ ଦେଖିଥିବେ, ହେଲେ ଆଜି ଗୁଟେ ନେକ୍ସଟ ଲେଭେଲର ଗାର୍ଡେନ୍ ଦେଖମା, ଯେନ୍ଟା କି ହେଲା ଆମର ରୋଜ୍ ଗାର୍ଡେନ୍। ତ ଚାଲ ଯାଇକରି ସେନେ ଏକା ଦେଖାବା ଆପଣମାନକେ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ରୋଜ୍ ଗାର୍ଡେନ୍ ଛକ୍‌କେ। ଆଉ ଏନୁ 1 କିଲୋମିଟର ଖଣ୍ଡେ ଚାଲି ଚାଲି ଯିବା ପଡ଼ବା। ଆଉ ଏଟା ଦେଖିଥିବ, ଲାଗିଛି ବୋର୍ଡ, ଆଉ ରାସ୍ତା ତ ନାଇଁ ଦେଖବାର ଯେ, ଏଟା ଦେଖି ଦେଖି ଯାଉଛୁ ଗୁଗଲ ମ୍ୟାପ୍। ଉଇଦୁର ବଡ଼ା, ଜାନ। କେନ୍ତା କ୍ୟୁଟ୍ ଅଛେ ଟିକେ। ବାଏ ବାଏ, ଟାଟା। ତ ଦେଖିପାରୁଥିବ, ଆଜି ଏନା ପୁରା ମୌସମ ପୁରା ସାଫ ଅଛେ, ନାଇଁ ରୋହିତ ଦା? ମାନେ ଅଲଗା ଦିନ ମାନେ ବର୍ଷା ଉପରେ ବର୍ଷା ହଉଥିସି ଏରିଆରେ, ଆଉ ଥଣ୍ଡା ତ ବହୁତ ଲାଗୁଛେ। ତେନେ ବି ରୋହିତ ଦା ପୁରା ଦେଖ, ଜ୍ୟାକେଟ୍ ଫ୍ୟାକେଟ୍ ଲଗେଇ କରି, ବୁଟ୍ ଫୁଟ୍, ନୂଆ ବୁଟ୍ ମାନେ ପିନ୍ଧି ଭାଇ ହେଇଛନ୍। ତ ମୁଇଁ ବହୁତ ଦିନ ପରେ ମାନେ ଭିଡ଼ିଓ ମାନେ ଅପଲୋଡ କରୁଛେଁ, ତ ତାର କିଛି କାରଣ ବି ଅଛେ, ମାନେ କାଣା କି ଭଲ କରି ଟାଇମ୍ ବି ନି ମିଲେ, ଆଉ ସେ ଆମର ଭିଡ଼ିଓ ମାନେ ଗୁଟେ ଗୁଟେ ଭିଡ଼ିଓ ଯେନ୍ତା ଯେନ୍ତା ଖର୍ଚ୍ଚା ଆସିଛେ ନି କହ ନା, ନାଇଁ ଦା? ଆରୁ ଇଆଡ଼େ ରୋଡ ମାନେ କିଛି ଗୁଟେ ଅଲଗା ଏକା, କାଏଁ ଯେ ବୋଇଲେ ହିଲ୍ ଷ୍ଟେସନ ତ, ମାନେ ଜଙ୍ଗଲ ଉପରେ ଉପରେ ତ ସାଇଡ୍ ସାଇଡ୍‌ରେ ହେଇକରି ରାସ୍ତା ମାନେ ଯାଇସି। ଆମେ ପହଞ୍ଚି ଗନୁ ଏତ୍କି ଚାଲଲା ପରେ ଗଭର୍ନମେଣ୍ଟ ରୋଜ୍ ଗାର୍ଡେନର ତାର, କାଣା କହେସନ୍, ତାର ଛକ୍‌କେ, ମେନ୍ ଛକ୍‌କେ। ତ ଇନେ ଏବେ କିଛି ଟିକେଟ୍ ଫିକେଟ୍ କାଟବା ପଡ଼ବା, ଟିକେଟ୍ ଫିକେଟ୍ କାଟି କରି ଏକା ଯିବା ପଡ଼ସି। ଆଜି ଆମେ ଯେନ୍ ଗାର୍ଡେନ ଯାଉଛୁ, ସେ ଗାର୍ଡେନର ନାଁ ହେଲା ରୋଜ୍ ଗାର୍ଡେନ। ତ ଏଟା ଗୁଟେ ହେଲା ଗଭର୍ନମେଣ୍ଟ ଗାର୍ଡେନ ଗୁଟେ। ଆଉ ଏଟା ବାକି ଯେତେ ଗାର୍ଡେନ ଅଛେ ଉଟିରେ, ନୀଳଗିରି ହିଲ୍ସରେ, ସେ ଗାର୍ଡେନ ମାନଙ୍କରନୁ ପୁରାପୁରି ବହୁତ ଡିଫରେଣ୍ଟ ଗାର୍ଡେନ ଗୁଟେ, ବହୁତ ଅଲଗା ଗାର୍ଡେନ ଗୁଟେ। ଆଉ ଗଲା ପରେ ଏକା ଜାନି ହେବା ସେ ଗାର୍ଡେନ ମାନେ ରିଏଲିରେ ସେଟା ମାନେ ଭଲ୍ ଦିଶୁଛେ ନା ଫେକ୍ ଦିଶୁଛେ। ହେଲେ ଆଜି ଆମେ ଗନୁ ବୋଲେ ତ ପୁରାପୁରି ଖୁଲାସା କରସୁଁ, ଯେନ୍ଟା ଭଲ୍ ଥିଲା ବେଲେ ଭଲ୍ କହିଦେସୁଁ, ନାଇଁ ଥିଲା ବେଲେ ଡାଇରେକ୍ଟ କହିଦେସୁଁ ନାଇଁ ବୋଲିକରି। ତ ଏବେ ତକ୍ ତ ଭଲ୍ ଲାଗୁଛେ, କାଏଁ ଯେ ବୋଇଲେ ଷ୍ଟାର୍ଟିଂ ତ ହେଇଗଲା ରୋଜ୍ ଗାର୍ଡେନ, ହେଲେ ତାର ମେନ୍ ପଏଣ୍ଟଟା ନାଇଁ ଆସବାର ତାଲ୍। ଗେଟ୍ ନାଇଁ, ଏଇଟା ବି ଆଗଲେ ମେନ୍ ଗେଟ୍ ଥିଲା, ଏବେ ସେ ଆଡ଼ୁ ଯାଉଛନ୍। କାଉଣ୍ଟର। ତ ଏବେ ଆମେ ଯିମା, ଟିକେଟ୍ ଫିକେଟ୍ କିଛି କାଟମା, କେତେ କେତେ ନଉଛନ୍ତି ଦେଖମା, ତାପରେ ସେ ଯିମା। ତ ଆମକେ ମିଲିଗଲା ଟିକେଟ୍, ଦେଖୁଥିବ, ଯେନ୍ଟା 150 ପଡ଼ିଗଲା। ତ ଆସବାର ଏବେ ଆମର ଏଣ୍ଟ୍ରି ହେଇଗଲା ଭିତରକେ। ଏଣ୍ଟ୍ରି ହେଲା ପରେ ଦେଖମା ଏବେ କାଣା କାଣା ଦେଖବାର୍ ଲାଗି ମିଲୁଛି। ଏଟା ହେଲା ତାର ଏଣ୍ଟ୍ରି ଗେଟ୍ ହେଲା। Beautiful flower fine. ମାନେ ଏଟା ମାନେ ଟଚ୍ କଲେ ଫାଇନ୍ ପଡ଼ବା ଦା। ଟଚ୍ କଲେ ଫାଇନ୍ ପଡ଼ବା। ଏଟା ନୁ ହିଆଡ଼େ ବୁଲି କରି ଆସମା ତାହେଲେ ଲାଗଲି। ଯେନ୍ ଆଡ଼େ ଦେଖିଲେ ବି ପୁରା ନିଟ୍ ଆଉ କ୍ଲିନ୍ ଏକା ଦିଶବା। ଦେଖ କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଆପଣମାନକେ ଦେଖବାର୍ ଲାଗି ମିଲବା ଏନେ। ଏନେ ତମକେ ଏତ୍କି ପ୍ରକାର ଫୁଲ୍, ଏଇଟା ହେଲା ରୋଜ୍ ଗାର୍ଡେନ। ତ ଏତ୍କି ପ୍ରକାରର ଫୁଲ୍ ଦେଖବାର୍ ଲାଗି ମିଲବା, ମାନେ ଆପଣମାନେ ଆପଣଙ୍କର ଜୀବନରେ ବି ଏତ୍କି ନି ଦେଖିଥିବେ। ଯେନ୍ ଆଡ଼େ ଦେଖିଲେ ବି ଦେଖୁଥିବ ଫୁଲ୍ ମାନେ। ତ ଏତ୍କି ପ୍ରକାର ଫୁଲ୍ ଦେଖବାର୍ ଲାଗି ମିଲବା। ଆଉ ଏଇଟା ହେଲା ଗୋଲ୍ଡେନ୍ ମେଡିସ୍, ଏଇଟା ଗୋଟେ କାଣା ଲେଖା ହେଇଛି ତ ଜାନି ନି ହେବାର୍, ଖାଲି ଗୋଲ୍ଡେନ୍ ଗୋଟେ ଖାଲି ଜାନି ହଉଛେ, ଦେଖୁଥିବ। ଆଉ ମାନେ ଏଇଟା ଗୋଟେ ଫୁଲ୍ ମାନଙ୍କର ନାଁ ମାନେ ବି ଏନେ ସବୁ ଡେସ୍କ୍ରାଇବ୍ କରି କରି ଲେଖା ହେଇଛେ। ଫୁଲ୍ ମାନଙ୍କର ନାଁ ମାନେ ଡେସ୍କ୍ରାଇବ୍ କରି କରି ଲେଖା ହେଇଛେ। ସିଆଡ଼େ ଗୋଟେ ମାଇ ଚଏସ୍ ବୋଲି ଗୋଟେ ଅଛି, ସେଟା ଗୋଟେ ଖାଲି ଜାନୁଛି। ଆଉ ଇଆଡ଼େ ସବୁ ଏଟା ସବୁ ପାହାଡ଼ି ଲୋକମାନେ ସବୁ ଇଆଡ଼େ ରହୁଛନ୍। ବହୁତ ବଡ଼ ଅଛେ ନାଇଁ କେତା? ଏ ସବୁ ଏମିତି ବୁଲବାର ଜାଗା ମାନେ ଅଛି। ଏଟା ଭିତରେ ପାର୍କ ଟାଇପର ଅଛି, ସବୁ ବସା ବସି କରବାର ଲାଗି। ଇଆଡ଼େ ତ ଆଉ ମଜା ଦିଶୁଛେ ଦା। ଏଟା ଗୋଟେ ପୁରା ଡିଫରେଣ୍ଟ ଡିଫରେଣ୍ଟ ପ୍ରକାରର ଗଛ ମାନେ ଦେଖବାର୍ ଲାଗି ମିଲୁଛେ। ହଁ। ବଢ଼ିଆ ବଢ଼ିଆ ସିନ୍ ମାନେ ଅଛି ଦେଖବାର୍ ଲାଗି। ଗାଇସ୍, ତ ଏନେ ଥଣ୍ଡା ଯେନ୍ତା ଲାଗୁଛେ, ଓଟିରେ ଥଣ୍ଡା ଲାଗି ପୁରା ଆଖିର୍ ପାନି ମୁନି ବି ବାହାରି ଯାଉଛେ, ତ ହେଥିର୍ ଲାଗି ଚଷମା ପୁରା ପିନ୍ଧବା ଜରୁରୀ ହେ। ନୁହେଁ ପୁରା ଡାଇରେକ୍ଟ ଆଁଖ୍କେ ସୁମି ଯାଉଛେ ପୁରା ଯେ ଥଣ୍ଡା, ତ ପୁରା ରହି ନେବା। ଆଉ ଇଆଡ଼େ ତ ଆଉ ବଢ଼ିଆ ବଢ଼ିଆ ଫୁଲ୍ ମାନେ ଦେଖବାର୍ ମିଲେ, ପୁରା ଅଲଗା ଅଲଗା ଭେରାଇଟିର। ଦେଖ ପାରୁଥିବ, କାମ କରବା ଲୋକମାନେ କରୁଛନ୍ ସବୁ ଲୋକ୍। ଜଲଦି ଜଲଦି କର, ଜଲଦି ଜଲଦି କର, ନେଲେ ହାଜିରି ନେଇ ଦିଏ। ତ ବଡ଼ମାକେ ବନେଇ କରି ମନେଇ ଦେନୁ ଜଲଦି ଜଲଦି କର ବୋଲିକରି। ବୁଢ଼ୀ ବସଲା ଆର୍ ମୋବାଇଲରେ କଥା ହଉଛି ବୁଢ଼ା ଲଗେ ନାଇଁ ଦା। ତ ମନେଇ ଦେନୁ ବୋଲେ ଜଲଦି ଜଲଦି କାମ କର, ପଇସା ପତର ଦେମା ବୋଲିକରି। ଆଉ ଦେଖୁଥିବ କେନ୍ତା କେନ୍ତା ପୁରା ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ ଅଫ୍ ମାନେ ଫ୍ଲାୱାର ଆପଣ ମାନକେ ଦେଖବାର୍ ଲାଗି ମିଲବା। ଆଉ ଇଆଡ଼େ ତ ସବୁ ଲେଖା ବି ହେଇଛେ। କେନ୍ ମାନେ କେନ୍, ସବୁ ଗୁଟେ ଫ୍ଲାୱାର ଆମର ରୋଜ୍ ନେଇକେ ଗୁଟେ ପ୍ରକାର ନେଇଥାଏ, ସେଟା ବହୁତ ଡିଫରେଣ୍ଟ ଡିଫରେଣ୍ଟ ପ୍ରକାର ଥିସି। ଆଉ ସେ ଡିଫରେଣ୍ଟ ଡିଫରେଣ୍ଟ ପ୍ରକାରର ତାର୍ ନାଁ ମାନେ ବି ସବୁ ଇନେ ଡେସ୍କ୍ରାଇବ୍ କରି କରି ଲେଖା ହେଇଛେ। ଆଉ ଇଆଡ଼େ ଯେତେ ଦେଖୁଛ, ଏଟା ଯେତେ ରୂପା ହଉଛେ, ତ ଏଇଟା ମାନେ ସବୁ ନେଇକେ ମାନେ ଏବେ ନେଇ ଭଲ୍ କରି ନେଇ ଆକରବାର୍ ତାଲ୍, ଏବେ ଆକରବା। ନାଇଁ, ଏଇଟା ହେଲା ରୋଜ୍ ଗାର୍ଡେନ। ରୋଜ୍ ଗାର୍ଡେନ ଆପଣ ମାନକେ ଖାଲି ଗୋଲାପ ଫୁଲ ଅଧିକାଂଶ ଦେଖବାର୍ ଲାଗି, ଅଧିକାଂଶ କାଟା ଖାଲି ତ ଗୋଲାପ ଫୁଲ ଦେଖବ ଖାଲି ଇନେ। ମାନେ ଇନିକେ ଆସଲା ପରେ ତମେ ଜାନି ପାରବ ଯେ ନାଇଁ କେତେ ପ୍ରକାରର ଫ୍ଲାୱାର ଥିସି। ଆମେ ଛୋଟ ବେଲେ କାଣା ଭାବୁଥିଲୁ, ଫୁଲ ବେଲେ ଖାଲି କଲର ଥିସି ବୋଲିକରି ନାଇଁ, ଲାଲଟା, ଧଲାଟା ଆଉ ପିଙ୍କ କଲର ଏନ୍ତି ଥିସି ବୋଲିକରି ଆମେ ଜାନିଥିଲୁ। 100 ପ୍ରକାର। ଇନେ 100 କାଣା ଦା, 1000 ଉପରେ ହେବା। ଦେଖ, ହେତ୍କିନୁ ଆସ୍ନୁ ନା, କେତେ ପ୍ରକାରର ଫୁଲ ଆମେ ଦେଖନୁ ନା। ତ ଫୁଲ ବହୁତ ପ୍ରକାର ଥିସି। ଆମର ରୋଜ୍ ଯେନ୍ଟା କି ଆମେ ଭାବସୁଁ, ଆମେ କେତେ, ଆପଣ ମାନେ କେତେ 10-15 ପ୍ରକାର ଜାନିଥିବ, ହେଲେ ଇଆଡ଼େ ଦେଖ, ମାନେ ଏତ୍କି ପ୍ରକାର ଫୁଲ। ଇଟା ତ ଖାଲି ଗୁଟେ, ଇଟା ତାର ଇଟା ଡିପାର୍ଟମେଣ୍ଟ ହେ, ଆଉ ଅଧିକ ଅଛି। ଏଟା ସବୁ ହାଇବ୍ରିଡ୍ ଫୁଲ ମାନେ ନା ଦା? ଏଟା ହୁଏ ତ ବ୍ରାଣ୍ଡି, ଗୁଟେ ଫୁଲ ଗୁଟେ ଅଛେ ରୋଜ୍ ଫ୍ଲାୱାର, ସେଟା ହେଲା ତାର ନାଁ ବ୍ରାଣ୍ଡି। ବ୍ରାଣ୍ଡି, କ୍ରେଜି ଫ୍ୟାସନ, ଦିନା ପ୍ରିନ୍ସ ଅଫ୍ ୱେଲ୍ସ, ଡବଲ ଡେଟ୍। ଓ, କାଣା କାଣା ନାଁ ଅଛେ ଦା। ମା, ଏ ନାଁ ମାନେ ଆଜି ଫାର୍ଷ୍ଟ ଟାଇମ୍ ଶୁନଲି ଦା। ଏଇଟା କେନ୍ତା ପୁରା ପାର୍କ ଟାଇପର ଥାଇକରି ବଢ଼ିଆ ଅଛେ। ଆଉ ଏଇଟା ଗୁଟେ କାଣା ପାଣିର ସୁଇମିଂ ପୁଲ୍ ଥାଇଥିତା ବୋଲେ ଗାଧି ଥିତା। ହେଲେ ଏଇନୁ କାଣା ପାଣି ପୁଣା ବାହାରୁଥିଲା, ତ ଏବେ ସେଟା କ୍ଲୋଜ୍ ହେଇଯାଇଛି। ଏଆଡ଼େ ଆଉ ଭେରାଇଟି ମାନେ ଅଛି। And do not pluck flower, fine 100, ମାନେ ଫୁଲ୍ ତୁଲଲ ବୋଲେ 100 ଟଙ୍କା ତମକେ ଫାଇନ୍ ପଡ଼ବା। କାଏଁଯେ ବୋଲେ ଏମାନେ ଗୁଟେ ଗୁଟେ ଫୁଲ୍କେ ହଜାର ହଜାର ଟଙ୍କା ଦେଇକରି ଆନୁଛନ୍। ଆଉ ଇଆଡ଼େ ଦେଖୁଛ, ରୋହିତ ଦା, ଇ ହାରି ବୁଢ଼ା ଲଗେ କଥା ହଉଛେ, ହେଁ, ବୁଢ଼ୀ, ଇଟା ପଇସା କାଟମା ଆଜି। ଇଆଡ଼େ ଦେଖୁଥିବ, ଆଉ କେନ୍ତା ଭଲ୍ ଭଲ୍ ସିନ୍ ମାନେ ଦେଖବାର୍ ଲାଗି ମିଲବା ଆପଣମାନକେ। ଆଉ ଇଆଡ଼ୁ ଖାଲି ଆପଣମାନକେ ଲୋକାଲ୍ ଲୋକମାନେ ଦେଖବେ, ମାନେ ଯେନ୍ ମାନେ ରହୁଛନ୍, ତାର୍ ଉପରେ ଏକା ଗାର୍ଡେନ୍ ଅଛି। ଆପଣମାନକେ ଦେଖାମି ରୋଜ୍‌ର ବୁଆ, ଯେନ୍ଟା କି କହେସନ୍, ମାନେ ଆମର ଯେତେ ଫ୍ଲାୱାର ରୋଜ୍, ମାନେ ରୋଜ୍‌ର ଯେତେ ଭେରାଇଟି ଅଛେ, ସବୁ ଭେରାଇଟିର ସବକନୁ ହାଇ ଭେରାଇଟି ଗୁଟେ ଏଇଟା। ଆଉ ସବକନୁ ମାନେ ଅଧିକ କଷ୍ଟଲି ହେସି, ବହୁତ ପଇସା ଏଇଟା। ତ ଏଇଟା ଦେଖୁଥିବ, ଏଇଟା ହେଲା, ଏଇଟା ୟୁବିଟି ହର୍ନର ଗୁଟେ ଅଛେ, ମାନେ ଯେନ୍ଟା କି ଦେଖୁଥିବ ଟିକେ ରେଡ୍ ଟାଇପ୍‌ର ହେଇକରି ଟିକେ ବ୍ଲାକ୍ ଟାଇପ୍‌ର ଅଛେ। ଆଉ ଏଇଟା ଗୁଟେ ଅଛେ, ଦେଖଉଛେ ତମକେ, ଏଇଟା ଗୁଟେ ବ୍ଲାକ୍ ଲାଇଟ୍ ଅଛେ, ଯେନ୍ଟା କି ଏଇଟା ହେଲା ସବକନୁ ମାନେ ରୋଜ୍ ମନକନୁ ଏଇଟା ବହୁତ କଷ୍ଟଲି, ଯେନ୍ଟା ମାନେ ବହୁତ ଦାମ, ସେଟା ମାନକେ ଅଲଗାଟେ ରଖା ହେଇଛେ। ଆଉ ଇଆଡ଼େ ଦେଖିପାରୁଥିବ, ଆଉ ଅଲଗା ଅଲଗା ଭେରାଇଟି ଅଛେ। ଏଇଟା ଗୁଟେ ହେଲା ଜାସମିନର ଗୁଟେ ଭେରାଇଟି ଅଛେ, ସିକ୍ରେଟ୍ ଫେରିୟମର ଗୁଟେ ଭେରାଇଟି ଅଛେ, ଆଉ ଡାଇମଣ୍ଡ ଗ୍ରେର ଗୁଟେ ଭେରାଇଟି ଅଛେ। ମାନେ ବହୁତ ସାରା, ବହୁତ, ମାନେ ତମେ ଷ୍ଟାର୍ଟିଂରୁ ପଢ଼ି ପଢ଼ି ଆସଲ ଲାଷ୍ଟ ତକ୍ ବୋଇଲେ ହେତ୍କିରେ ବି ଆପଣମାନକେ ମାନେ ନେଇ ସରି ପାର, ହେତ୍କି ମାନେ ପଢ଼ି ପଢ଼ି ତମର ମୁଡ୍ ଦୁଖି ହେଇଯିବା। ଆଉ ଏଇଟା ଗୋଟେ ଦେଖୁଥିବ, ମିଲ୍କି ୱେର ଗୋଟେ ଅଛେ। ଏଇଟା ମାନେ ତ ଆପଣମାନେ ଦେଖିଥିବେ, ହେଲେ ନାଇଁ କି ଏଇଟା ଗୋଟେ ମିଲ୍କି ୱେର ତାର ଏଇଟା ହେଲା ଅରିଜିନାଲ ଭେରାଇଟି, ଯେନ୍ଟା କି ଦେଖୁଥିବ ଏନ୍ତି ଦିଶୁଥିବ। ଏଇ ମୁଇଁ ଟଚ୍ କରିଦେଲି। ରୋହିତ ଦା, 100 ଟଙ୍କା ଭରେ ତ ଦି ଦିବା ଦେମୁ। ଏନେ ତ ଆପଣମାନକେ ଆର୍ କିଛି ଦେଖବାର୍ ନାଇଁ ମିଲେ, ହେଲେ ଖାଲି ଫୁଲ୍ ମାନେ ଦେଖବାକେ ମିଲବା। ତ ସେ ଫୁଲ୍ ମାନଙ୍କର ଏକା କେତେ ସାରା ଭେରାଇଟି ଅଛେ, ସେଟା ମାନେ ଏକା ଆପଣମାନକେ ଦେଖବାର୍ ଲାଗି ମିଲବା। ତ ଭିଡ଼ିଓଟା ପୁରା ଦେଖବେ ବେଲେ ଏକା ଜାନବେ ଯେ କେତେ ସାରା ଭେରାଇଟି ଅଛେ ଗୁଟେ ଫୁଲ୍‌ର। ଆଉ ଗୋଟେ ଦେଖଉଛେ ଆପଣମାନକେ, ଲେଡି ଇନ୍ ରେଡ୍ ଗୋଟେ ଅଛେ, ମିଲସେଲା ଗୋଟେ ଅଛେ, ତା ସେ ଗଲା ଯେ ଟେନ୍ ବ୍ଲୁ ଗୋଟେ ଅଛେ, ମାନେ ଏତେ ଭେରାଇଟି ଦେଖ। କାମ କରୁଛନ୍, ଜଲଦି ଜଲଦି କାମ ସରାଅ, ନେଲେ ଦେଖ ହାଜିରି ନାଇଁ ଦିଏଁ। ମୁଇଁ ଆଗଲୁ କହି ଦଉଛେଁ ନା ଦା। ଏଟା ଆରଜି ଗୋଲ୍ଡ ଗୁଟେ ଅଛେ, ବେଷ୍ଟ ଅଫ୍ ଫ୍ରେଣ୍ଡ। ଏଟା ଜୀବନ କେ କାମ କର ବେଲେ କେ ନାଇଁ କେ ସେ ଗୁଟେ ପଚରୁଛେ ସାପଟି ଗିଲା, ସାପଟି ଗିଲା। ଖାନା ଖାଇ କରି କେର୍ ବଡ଼ ଲୋକ୍ ହେଲା ଦାଦା। ମୁଇଁ ତ ଏତେ କହୁଛେ, ଏତ୍କି ଖଉଛେ, ମୁଇଁ ପତଲାଟା ପତଲା ରହିଯାଉଛେ, ମୋଟା ନାଇଁ ହଉଛେ। ଆଉ ଇଆଡ଼େ ଦେଖୁଥିବ କେନ୍ତା କେନ୍ତା ପୁରା ଫୁଲ୍ ମାନେ ଅଛେ ଦେଖ। ଆରେ ବାହ, ଇଆଡ଼େ ତ ଆଉ ବଢ଼ିଆ ବଢ଼ିଆ ଫୁଲ୍ ମାନେ ଅଛେ ତା। ତ ଏବେ ଆମେ ନିକେ ଆଉ ଗୁଟେ କଷ୍ଟଲି ଭେରାଇଟି ଗୁଟେ ଦେଖମା, ଯେନ୍ଟା କି ଇଆଡ଼େ ଅଛେ। ସେଟା ହେଲା ସେ ଗୁଲାପ ଫୁଲର ମାନେ ବହୁତ ଦାମକିଆ ଗୁଲାପ ଫୁଲ ମାନେ ସେଟା। ତ ଆସ, ଆପଣମାନକେ ଦେଖାଉଛେ। ଏଟା ଯେତେ ଭେରାଇଟି ଅଛେ ସବୁ ହେଲା ଦାମକିଆ ଭେରାଇଟି ମାନେ। ଏଟା ଗୋଟେ ଭୁବନ ଗୁଟେ ଭେରାଇଟି ଗୁଟେ ଅଛେ, ଆଜକି ଭିନରର ଗୁଟେ ଅଛେ, ଆଜି ଗଲା ରେଡ୍ ଫିନିଶ୍ ଗୁଟେ ଅଛେ, ମାନେ ଏତେ ସାରା ଭେରାଇଟି ଅଛେ। ଏଟା ମାନେ ସବୁ ଦାମକିଆଟା ମାନେ ଦେଖିଥିବ, ତାପରେ ସେ ଫୁଲକେ ଦେଖିଲ ବୋଲେ ତମେ ଜାଣିଦେବ ଯେ ଏଟା କେତେ ଦାମକିଆ ବୋଲିକରି। ଇଆଡ଼େ ଆସ। Elvis reset. Elvis Yadav. ଏଲଭିସର ଗୁଟେ ବି ଗୁଟେ ଫ୍ଲାୱାର ଗୁଟେ ଅଛେ, ରୋଜ ଫ୍ଲାୱାର। ସନ୍ ଷ୍ଟାର। ଆଉ ଆପଣମାନକେ ସବୁନୁ ବେଷ୍ଟ ଫୁଲ ଗୁଟେ ଦେଖାବି, ଆଗେ ଅଛି ସେଟା। ସେଥିଲାଗି ଏକା ପଛଆଡ଼ୁ ଷ୍ଟାର୍ଟ କରାହେଇଛି। ତ ଦେଖିଦିଅ, ଭଲସେ ଦେଖି ଦିଅ। ଦେଖୁଥିବ, ଏଇ ଫୁଲକେ ଦେଖଲ ବେଲେ ନାଇକେ ତମକେ ଦେଖିପାରୁଥିବ, ସେ ଫୁଲକେ ଦେଖଲ ବେଲେ ମାନେ କିଛି ଗୋଟେ ଅଲଗା ଫିଲ୍ ହଉଛି। ମାନେ ତମେ ଦୂରରୁ ଦେଖଲ ବେଲେ ଲାଗ୍ବା ଯେ ନାଇକି ଫୁଲ ଗୋଟେ ହଁ ପୁରା ଦାମକିଆଟା ହେଇଥିବା ବୋଲିକରି। ଇ ଫୁଲ ହେଲା ବହୁତ ବହୁତ ଦାମକିଆଟା। ଏଇଟା ମାନେ ଆମର ଇଣ୍ଡିଆରେ ବି ଭଲ୍ କରି ନି ମିଲି। ଆଉ ଇ ରୋଜ ଗାର୍ଡେନରେ ତ ମାନେ ନାଇକି ଏତେ ସାରା ଫ୍ଲାୱାର ଅଛେ ଯେନ୍ଟା କି ଆମର ଦୁନିଆରେ ବି ନାଇଁ ଥିବା। ତ ବହୁତ ଭଲ୍ ଲାଗଲା ନାଇକି ଇଏ କରି। ତ ଆପଣମାନକେ ଆଗକେ ବି ଦେଖାମା ଆର୍ କାଣା କାଣା ମାନେ ଅଛି। ଏବେ ଆମେ କଷ୍ଟଲି ଡିପାର୍ଟମେଣ୍ଟରୁ ଯିମା ଏବେ ଆଗକେ, ଯେନ୍ଟା କି ଏବେ ଶସ୍ତା ଡିପାର୍ଟମେଣ୍ଟ ମାନେ ଅଛି, ସିଆଡ଼େ ବି ଦେଖମା। ସିଆଡ଼େ ବି ଦାମକିଆଟା ମାନେ ଥିଲା ବେଲେ ଜାନି ପାରମା। ତ ସେନେ ଲେଖା ଏକା ହେଇଥିସି, ତ ଜାନି ହେସି ଏକା। ଦେଖିପାରୁଥିବ କି ଦେଖ, ଆମେ ଆସିକରି ମାନେ ଏତେଟା ଭ୍ଲଗ୍ ଆପଣମାନକେ ଦେଖେଇଲି ନା, ସବୁ ଭ୍ଲଗ୍ରେ ମାନେ ଥଣ୍ଡା ଲାଗୁଛେ ବୋଲସି, ଶୀତ କରୁଛେ ବୋଲସି, ବର୍ଷା ହଉଛେ ବୋଲସି, ମାନେ ଇ ଏରିଆ କେନ୍ତି ପୁରାପୁରି ଥଣ୍ଡା। ଆଉ ଗୋଟେ କୁକୁର ଗୋଟେ ପୁରା ବଢ଼ିଆ କରି ଶୋଇଛେ ତା। ଦେଖୁଛ, କୁକୁର ଗୋଟେ ଦେଖ କେନ୍ତା ଶୋଇଛେ। ଆଉ ସବୁଆଡ଼େ ଦେଖୁଥିବ ପୁରାପୁରି, ଯେନ୍ ଆଡ଼େ ବି ଦେଖଲ ବୋଲେ ସିଆଡ଼େ ନାଇକି ଆପଣମାନକେ ପୁରାପୁରି କୁହୁଡ଼ି ଏକା, କୁହୁଡ଼ି ଏକା ପୁରାପୁରି, ଯେନ୍ ଆଡ଼େ ଦେଖଲ ବୋଲେ ଏକା କୁହୁଡ଼ି ଦିଶବା ତମକେ। ତ ଇଆଡ଼େ ଦେଖ, ଇଆଡ଼େ ଗୋଟେ ଖୁଲା ଜାଗା ଗୋଟେ ଅଛି। ଆଉ ଇଆଡ଼େ ଲୋକାଲ୍ ଲୋକମାନେ ରହୁଛନ୍, ଦେଖୁଥିବେ। ଆଉ ଇଆଡ଼େ ଦେଖୁଥିବ ଗୋଟେ କଧରିଆ ଗୋଟେ ତାକେ କାମ କର ବୋଲି କୁହାହେଲା ଯେ ଶୋଇଛି। ତ ମତେ ଶୋଇବାର କାଁ ଦରକାର ଅଛି କହ ତ? ମାନେ ତାକେ ସାଲା ପଇସା ତୋର ହାଜିରି କାଟି ଦେବି ଦେଖ। ମୋକେ ଟେନସନ୍ କଲେ ହାଜିରି କାଟି ଦେବି। ସବୁ ଲୋକ କାମ କଲା ବେଲେ ସେ ଗୋଟେ ଶୋଇ ଯାଇଛି ଲୋକେ। ହାଜିରି କାଟି ଦେବି ତାର ଗୋଟେ ଦିନ ହାଜିରି ଆଜି। ଆସ ଆମେ ଆର୍ ଦେଖମା ଆଉ କେତେଟା ଭେରାଇଟି। ଚલો। ତ ଇଆଡ଼େ ନିକେ ଆଉ ବହୁତ ସାରା ଭେରାଇଟି ଅଛି, ମାନେ ରୋଜର ଏତ୍କି ସାରା ଭେରାଇଟି ଦେଖି ଦେଖି ମୁଇଁ ବି ପୁରାପୁରି ମାନେ କନଫ୍ୟୁଜ୍ ହେଇଗଲି ନା କି ଏଇଟା ଆମର ଇଣ୍ଡିଆ ତ ବୋଲିକରି। ଏଇଟା ହେଲା ଆମର ଇଣ୍ଡିଆ ହେଲା। ଇଣ୍ଡିଆରେ ଏତ୍କି ସାରା ଭେରାଇଟି ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ତ ଦେଖୁଥିବ ଏତ୍କି ସାରା ଭେରାଇଟି ମାନେ ଅଛି। ଆଉ ମାନେ ଯେତେ ଲେଡ଼ିଜ୍ ମାନେ ସବୁ କାମ କରବା ଲୋକମାନେ କରୁଛନ୍। ଇଟା ତ ନି ହୁଏ ଫ୍ଲାୱାର, ନେଲେ ଫ୍ଲାୱାର ଗୁଟେ ମିଳି ନାଇଁ ଆଜକି ପୁରା ଶ୍ରଦ୍ଧା ଲାଗୁଛେ ବୋଧେ ଲାଗେ। ନେବାର୍ କାଣା, ଆମକେ ଇନେ ଫ୍ଲାୱାରକେ ଟଚ୍ କରବାର୍ ଲାଗି ବି ମନା ଅଛି, କାଏଁ ବୋଇଲେ ଫାଇନ୍ ପଡ଼୍ସି ଇନେ। ଗୁଟେ ଫ୍ଲାୱାରକେ ଟଚ୍ କଲ ବୋଲେ 100 ଟଙ୍କା ଫାଇନ୍। ହେଲେ ମୁଇଁ ଟଚ୍ କଲି ନା ଗୁଟେ, 100 ଟଙ୍କା ମୋରଟା ହେଇଛି। ନା ଦା। ଗଲା ବୋଲେ ଦେଇଦେମା 100 ଟଙ୍କା। 100 ଟଙ୍କା ଦେଇଦେମା। ଏଇଟା ଯେତେ ଦେଖିଲେ ବି ନି ସରବାର୍ ତା। ମାନେ କେତେ 50,000ରୁ 60,000 ହବା କି ନି ତା? ହେତ୍କି ଭେରାଇଟି ହବା। ସେ ଆଗକେ ଚାଲ ଷ୍ଟପେଜକେ। 50,000ରୁ 60,000 କାଣା ଲାଖ ଲାଖ ବି ପୁରି ଯିବା, ହେତ୍କି ଭେରାଇଟି ଅଛି। ହେଲେ କେତେ ଭେରାଇଟି ଅଛି ମାନେ ଡେସ୍କ୍ରାଇବ୍ ନି କରବାର୍ ତ, କିଛି ଜାନି ନି ହେବା। ଇଆଡ଼େ ନେଇ ଯାଉ ଦା, ଦି ଲୋକ ଡିଷ୍ଟର୍ବ ହେଇଯିବା। ଦର୍ଶକ ବନ୍ଧୁ, ମାନେ ଗୋଟେ ଥମ୍ବନେଲ୍ ତ ନେବାର ଅଛି ଏକା, କାଏଁଯେ ବୋଇଲେ ସେ ଥମ୍ବନେଲ୍କେ ଦେଖିକରି ଏକା ଆପଣମାନେ କ୍ଲିକ୍ କରିଛନ୍ ଇ ଭିଡ଼ିଓ। ତ ସେ ଥମ୍ବନେଲ୍ର ଫଟୋ ଏବେ କାଢ଼ମା, ଦେଖମା କେନ୍ ହିସାବେ କାଢ଼ଲେ ହେବା ଯେ। ତ ଇଆଡ଼ୁ ତ I think location ଏକା ଠିକ୍ ଅଛି, ହେଲେ ଜାନି କିଛି ନେଇ ହେବାର୍। ତ ଭିଡ଼ିଓ ବନାବାରୁ ତାର ବହୁତ ମୁସ୍କିଲ କାମ ହେଲା ଥମ୍ବନେଲ୍ ଆଉ ଏଡିଟିଂ। ତ ଏବେ କେନ୍ ହିସାବେ କାଢ଼ଲେ ହେବା ଯେ ସେଟା ତ ମୁଇଁ ବି ନି ଜାନି ପାରୁଛେ। ଦେଖୁଥିବ ପୁରାପୁରି କେନ୍ତା ଡଙ୍ଗର ଉପରେ ପୁରା ଚଗଲା ଏନ୍ତା ଲାଗୁଛେ। ତ ଏଇନେ ଚଘି ଚଘି ଦେଖୁଥିବ କେତେ ବଡ଼ ଖାଲ ନୁ ଆମେ ଚଘନୁ ଆର୍ ଆସ୍ନୁ। ତ ପୁରାପୁରି ହାଲିଆ ଲାଗିଗଲା। ତ ଏଇନେ ଟିକେ ବସ୍ମା ଟିକେ। ତ ଆଜକେ ଆମେ ତ ଏବେ ତାର ଅଧା ଅଧା ନି ବୁଲବା ଦେଲାରେ ବୁଆ। କେନ୍ ହିସାବେ ଆର୍ ବୁଲମୁ ଯେ, ଗୋଡ଼ ହାତ ମାନେ ଦୁଖି ଗଲା ନା ଦି ଲୋକକେ। ତମକେ ଦୁଖୁଛେ ନି ତା ଗୋଡ଼ ହାତ? ଦୁଖବା ନା। ହେଲେ ଇ ଏରିଆ ମାନକେ ଆମ ଓଡ଼ିଶା ଟୁକେଲ ମାନକେ ଆଣିଦେଲ, ଛାଡ଼ିଦେଲ ବେଲେ ଫଟୋ ହି ନେକେ ତମର 256 GB memory ନି ତା ପୁରା ଫୁଲ୍ କରିଦେବେ, ଜାନଲ କି ନି? ଦେଖିପାରୁଥିବ ଇନ ରାସ୍ତା ମାନେ କେନ୍ତା ପୁରା କ୍ଲିନ୍ ଦିଶୁଛେ। ତ ଏନ୍ତା କ୍ଲିନ୍ ଯଦି ଆମମାନେ ବି ଯଦି ଭାବିକରି ଯଦି ଆମେ ଯେନ୍ ସାଇଡ୍ ମାନକେ ଏନ୍ତି କେଚରା କରୁଛୁଁ, ସେଟା ମାନକେ ଯଦି କ୍ଲିନ୍ କରମୁ, ହେଲେ ଆମର ଏରିଆ ବି ଏନ୍ତି ଦିଶବା। ଆଉ ଓଟି ଏରିଆରେ ତ ବହୁତ ବହୁତ ସାରା କ୍ଲିନ୍ ଏକା ଦିଶସି। କେନ୍ ଲଗେ ବି ଆପଣ ମାନକେ ମାନେ କିଛି ଗୁଟେ ପଡ଼ଲାଟା ନାଇଁ ଦିଶେ କି କିଛି ଗୁଟେ କେଚରା। ଆପଣ ମାନକେ ଆଗଲୁ ବି କହିଛେ କି ଓଟିର ପାର୍କ ନେଇକେ ମାନେ ଟିକେ ଟିକେ ପରେ ଏକା ପରେ ଚେଞ୍ଜ ହେଇଯାଉଥିସି। ତ ଦେଖୁଥିଲ, ଏବେ ଟିକେ ଟିକେ ଖରା ଖରା ବାହିର କରି କରି କୁହୁଡ଼ି, ଫାର୍ଷ୍ଟ କୁହୁଡ଼ି ଚାପିଥିଲା, ତାପରେ ଖରା ଖରା ଏନ୍ତା କଲା, ଏବେ ଦେଖ ବର୍ଷା ହେଇ ମାନେ ଟିକେ ଟିକେ ମେଘୁଆ ପାଗ କରି କରି ବର୍ଷା ହଉଛି। ଆରେ ଏଇ ଗୁଟେ ଦେଖ, ଏଇ ବୁଲି ବୁଲୁଛି, ଏଇଟାକେ ମୁଇଁ ଆଜି ତ ସାଲାରୀ କଟ୍ କରିଦେବି ରେ ଶଲା। ଓଏ, ବୁଲି ବୁଲି କିନ୍ଦ୍ରି ବୁଲୁଛି, ଦେଖୁଛ, ମୋ ଟେନସନ୍। ଇନେ ବୁଲାବୁଲି ମନା। Total number of boat. ଏଇଟା ଗୋଟେ ଆରାଇଭାଲ ଭ୍ୟୁ ଅଫ୍ 50 ଟ୍ରିଜ୍। ଏଇଟା ଗୋଟେ ତାଙ୍କର କାଣା ଗୋଟେ, ଏଇଟା କାଣା ସନୁ, କାଣା କହିବି, ଆଡ଼େ ବଡ଼ା ବଡ଼ ଆଡ଼ିକେ। ମାନେ ବୁଝିନି, ଏଇଟା ଗୋଟେ ତାଙ୍କର କାଣା ପେଣ୍ଟିଂ ଅଛେ, ସେ ହିସାବେ ସେମାନେ, ଏଇଟା ଯେନ୍ ହିସାବେ ଅନି ଅଛେ କି ସେ ହିସାବେ ଏକା ସେମାନେ ଏଇଟାକେ ଡିଜାଇନ୍ କରିଛନ୍। ତ ଟୋଟାଲ ନମ୍ବର ଅଫ୍ ବୋଟ୍ ହେଲା 18 ଅଛେ, total number of varieties 690, total number of plant 5700 plant ଅଛେ। ମାନେ ସେ ପ୍ଲାଣ୍ଟର ଅଲଗା ଅଲଗା ଭେରାଇଟି ମାନେ ବି ଅଛେ। ମାନେ ଭାବି ନିଅ ଯେ 5700 ପ୍ଲାଣ୍ଟର ଅଲଗା ଅଲଗା ଭେରାଇଟି ମାନେ ବି ରହିବା। ତ 50,000 60,000 ଉପରେ ରହିଯିବା ଆପଣ ମାନକେ। ଆଗୋ ବଡ଼ମା ବନେ କପା ହୁଡ଼ା କରୁଛେ ନେ ଦା। ଦେଖୁଛ ନି, ବନେ ସରାଲା ନା। ନାଇଁ, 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 ଇଟା ବି ସାଲାରୀ ଟିକେ କାଟବା ପଡ଼ବା। କେତେ ବାଜଲା ନା ଦେଖୁଛ ତ, 1 ବାଜଲା ନା, ଆରୁ ନେଇକେ ଖଣ୍ଡେ ପୁରା କରିଛି। ତ ୟା ଖାଲି ପଇସା ମାଗିବାର। ଦେଖି ପାରୁଥିବ ପୁରା ଦେଖ, ଗୁବା ଗୁଲାପ ଫୁଲ, କେନ୍ ନେବ କେ? ଆରେ କାହାର ଗର୍ଲଫ୍ରେଣ୍ଡ ବୁର୍ଲଫ୍ରେଣ୍ଡ ଅଛେ ବୋଲେ ସେ ଆସିଛେ ଏଇନେକେ, ବୋଲେ ନେଇକେ, ସେ ନେଇକେ ତମକେ ଏଇନେ ଘିନେଇବାର ଚୋର କରିଦେବା। ଆରେ ଇନେ କାଏଁ ଯେ ବୋଲେ ଏଇଟା ନାଇଁ ଘିନି ପାରବା ଏଟା ଭାଇ ମାନେ, ଏଟା ଖୁବ୍ ବହୁତ ଦାମିକିଆଟା ମାନେ। ଆର୍ ଇନେ ନାଇଁ ଏକା ବିକନ୍ ଦେଖୁଥିବ। କେନ୍ତା ପୁରା ଗୋଟେ ସୁନ୍ଦର ସୁନ୍ଦରଟା ରେ ମା, ଗୁଲା ଗୁଲା ଫୁଲ ଭାଇ। କାଁ ସନୁ? ଗୁଲାପ ଫୁଲ, କାଁ କଲର ଦା ଏଟା? ପିଙ୍କ କଲର ବୋଲଛ ଟିକେ। ଭାଇ। ପୁରାପୁରି ଆମର ଗୁଟେ ଅଲଗା ଭାଇବ୍ ହେଇଯାଇଛେ, ଯେନ୍ ଆଡ଼େ ଗଲେ ବି ସବୁ ଲୋକ୍ ଚିହ୍ନୁଛନ୍। ତ ଆରୁ ସବୁ ଲୋକାଲ ଇଏର ଲୋକାଲ ଲୋକମାନେ ସବୁ ଲୋକ୍ ଚିହ୍ନି ଗଲେ ନା, ତ କିଛି ଆମର ଲାଗି କିଛି ଖତରା ନାଇଁ ନା ଇ ଏରିଆ ପୁରାପୁରି। ଆମେ ନିକେ ମାନୁଛେ, ମୁଇଁ ମାନୁଛେ କି ମୋର୍ ଭିଡ଼ିଓ ମାନେ ବହୁତ ଦିନକେ ଥରେ ଥରେ ଆଇସି, ହେଲେ ସେ ଭିଡ଼ିଓ ମାନକେ ଏତ୍କି ଖର୍ଚ୍ଚା ହେଇଥିସି, ଆଉ ଏତ୍କି ଇଟା ମାନେ ଏତ୍କି କଷ୍ଟ କରି ବନେଇଥିସି, ସେଟା ମୋର୍ କଥା ମୁଇଁ ଏକା ଜାନ୍ସି। ମାତ୍ର ଆପଣମାନଙ୍କର ତ କିଛି ନେଇ ଯିବାର ଏକା, ଆପଣମାନେ ଲାଇକ୍ ଗୁଟେ କରବାର୍ ଲାଗି ବି ଆପଣମାନକେ ଟଙ୍କାଟେ ବି ନାଇଁ ପଡ଼େ, କି ସବସ୍କ୍ରାଇବ୍ କରବାର୍ ଲାଗି ବି ଟଙ୍କାଟେ ନାଇଁ ପଡ଼େ, ହେଲେ ଆପଣମାନେ କିଛି ନାଇଁ କରନ୍। ତ ପ୍ଲିଜ୍ ଦୟାକରି ମୁଇଁ ଆପଣମାନକେ କହିଦଉଛେ, ଏତ୍କି ଖର୍ଚ୍ଚା ଫର୍ଚା ହଉଛେ ରେ ଭାଇ ମାନେ, ପ୍ଲିଜ୍ ସପୋର୍ଟ ଫପୋର୍ଟ ଟିକେ ମାରିଦବ। ମୋର୍ ନେକ୍ସଟ ଭିଡ଼ିଓ କେନେ ଭିଡ଼ିଓ ଗୁଟେ ଆସିପାରେ ଏନ୍ତା ଲାଗୁଛେ ମକେ ବି। କାଁଜେ ବୋଇଲେ ମୁଇଁ ସବୁଥିର୍, ସବୁ ଯେତେ ମୋର୍ ଚ୍ୟାନେଲ୍ରେ ଯେତେ ଭିଡ଼ିଓ ଅଛେ, ସବୁଥିର୍ ଭିଡ଼ିଓର କେନେ ମାନେ ତାର ଏଇଟା କମେଣ୍ଟ ମାନକେ ମୁଇଁ ସବୁ ରଖିଛେଁ। ମୋର୍ ଭିଡ଼ିଓର ଏତ୍କି ବି ମାନେ ପପୁଲାର ନି ହୁଏ କି ନାଇଁ କେଁ, ଗୁଟେ ଭିଡ଼ିଓର କମେଣ୍ଟକେ କାଢ଼ି କରି ମୁଇଁ ସବୁ କିଛି ଆପଣମାନକେ କହିବି ବୋଲିକରି। ତ ଯେତେ ବି ଭିଡ଼ିଓ ମାନକର୍ କମେଣ୍ଟ ମାନେ ଅଛେ, ସବୁଥିର୍ କମେଣ୍ଟ ମାନେ ପଢ଼ି କରି ଆପଣମାନକେ ରିପ୍ଲାଏ ଦେବି। ତ ସେ ଭିତରୁ ଗୁଟେ ଦୁଇଟା ଫନି କମେଣ୍ଟ ମାନେ ବି ଅଛେ। ତ ମାନେ ମୁଇଁ ଭିଡ଼ିଓ ବନେଇବି କି ନି କିଏ ନେ ବୋଲିକି ମକେ ବି ଡର ଲାଗୁଛେ। ତ ତେରେ ବି ବନେଇଦେମା, କିଛି ନାଇଁ। ଆପଣମାନେ ତ ଆମର୍ ମାନେ ନିଜର୍ ଲୋକ୍ ହେଲେ ଆପଣମାନେ ନାଇଁ ଭାବବା ସେଟା। ଆଉ ସବୁ କିଛି ମାନେ କରିଦେବେ, ସବସ୍କ୍ରାଇବ୍ ଫବସ୍କ୍ରାଇବ୍ କାଣା କାଣା, ମାନେ ମୁଇଁ ତ ଏଟା କିଛି ନାଇଁ ଜାନେ ବୋଲିକରି, ହେଲେ କରିଦେବେ ଟିକେ। ରୋହିତ ଦେଖ, କାକାକେ ଡାକୁଛେ ବୋଲେ ଡାକ, ଇନେ କାମ କୁମା କରାମା। ଲଗାମା ଇନେ କାକାକେ। ଆମକେ ହେଲେ କିଛି କିଛି ଗୁଟେ ପଇସା ପତର ମିଲୁ ୟୁଟ୍ୟୁବରୁ ତ ସାଲା ରିୟୁଜ୍ କଣ୍ଟେଣ୍ଟ ନେ, ମୋର୍ ଚ୍ୟାନେଲ୍ ରିୟୁଜ୍ କଣ୍ଟେଣ୍ଟ ନେ ଫସି ଯାଇଛେ, ମୋର୍ ଚ୍ୟାନେଲ୍ ମନିଟାଇଜ୍ ନାଇଁ ହେଇପାରୁଛି। କି କାଁ ବୋଲୁଛ? ଏଟା Q&A ରେ କହିବାର ଥିଲା, ଏବେ କହିଦେଲି, ଚିନ୍ତା ନାଇଁ। କୁଆ ଗୁଟେ ମାନେ ସାଫ୍ ନାଇଁ କରବାର୍। ଏ, ତୁଇ ଇଆଡ଼େ ଆ, ସାଫ୍ ସୁଫା କରି ଇଆଡ଼େ, ଇଆଡ଼େ ଗଲା ଦେଖୁଛୁ, ମୋବାଇଲ୍ ଦେଖୁଛି। ଏଟା ସଫା ସୁଫି ନାଇଁ କରବାର୍, ଇନର୍ଟା 50 ଟଙ୍କା କାଟା ହେବା। ଆଉ ଇଆଡ଼େ ଦେଖିପାରୁଥିବ, ଏଇଟା ପୁରା ଜଙ୍ଗଲ ଅଛି। ଆପଣମାନେ ତ ଜାଣିଛ, ଓଟି ଗୁଟେ ଏନ୍ତା ରାସ୍ତା ଯେ ନିକେ, ଗୁଟେ ଲୋକ ଭାବି ନିଅ ନିକେ, ଏଇଟା ଯେନ୍ତା ଅଛେ ଦେଖ, ମୁଇଁ ଆପଣଙ୍କୁ ଏକ୍ସପ୍ଲେନ୍ କରୁଛେ, ମୁଇଁ ଭଲକି ବୁଝେଇ ବୁଝା ନାଇଁ ଜାନେ, ଆଡ଼େ ଭାଇ ମାନେ ପୁରା ବୁଝିଯିବ। ତ ଦେଖ, ଏଇଟା ମଝିରେ ରାସ୍ତା ରହିଲା, ସେଇଟା ଟିକେ ଆପଣମାନେ ନିକେ ଟିକେ ଏମିତି ଶୋ ଗଛ ମାନେ ଦେଖବାର୍ ଲାଗି ମିଲବା। ଏଇଟା ତ ଇନର୍ କଥା, ବେଲେ ଇ ହିସାବେ ନିକେ ତ ରୋଡର କଥା ବି ଭାବେ, ରୋଡେ ବି ଏନ୍ତା ଅଛି। ତ ଇଆଡ଼େ ଲେଫ୍ଟ ସାଇଡ୍ରେ ପୁରା ଡଙ୍ଗର ଅଛି, ମାନେ ପଡଲ ବୋଲେ ମଲ। ଆରେ ଭାଇ, ଏ ଚ୍ୟାନେଲ୍ ଭିଡ଼ିଓଟା ପୁରା ଏଇଟା ହେଇଯିବା, ବୋଲେ ଏଜ୍ ରେଷ୍ଟ୍ରିକ୍ସନ୍ ପଲେଇ ଆଇବା, ତେଣୁ କହିଦଉଛେ। ଦେଖ, ଇଆଡ଼େ ପଡଲ ବୋଲେ ମଲ, ମଝିରେ ରାସ୍ତା, ଇଆଡ଼େ ଟିକେ ଛେକଲା ବେରି ହେଇଛେ, ଇଆଡ଼େ ପୁରା ଜଙ୍ଗଲ ରହିଛି, ମାନେ ଏମିତି ଏକା ଅଛି ଏଇ ଜାଗା। ଓଟି ଏକା ଏମିତି। ଆଉ ବହୁତ ବହୁତ ଥଣ୍ଡା ଲାଗ୍ସି ଭାଇ ଏ ଏରିଆ ଗୋଟେ। ଆପଣମାନେ ଯଦି କେବେ ଆସିଛ ବୋଇଲେ ଜାଣିଥିବ କେତେ ଥଣ୍ଡା ଲାଗ୍ସି ଯେ। ତେବେ ଗୋଟେ ଗୁଲାପ ଫୁଲର ତାର ଗୋଟେ ଭେରାଇଟି ଗୋଟେ ଅଛେ ମେରି you ବୋଲିକରି, ମାନେ ଭିଆଇପି କେ ତମକେ ବୋଲିକରି ଗୋଟେ ଫ୍ଲାୱାର ଗୋଟେ ବି ଅଛେ, ଦେଖୁଥିବ। ମାନେ ଏନ୍ତା ଏନ୍ତା ଫୁଲ ମାନେ ବି ଅଛେ ଯେ କାଣା କର୍ମା। କିସିଂ ଏୟୋ, ମାନେ ବହୁତ ବହୁତ ପ୍ରକାର ଫୁଲ। ମୁଇଁ ତ ଦେଖ, ଆପଣମାନେ କି ଭ୍ଲଗ୍ରେ ମାନେ ଏବେ ବି ଆପଣମାନେ ଟିକେ ଭାବି ଦେଖୁନ୍। ମୁଇଁ ଆସିକରି 3 ଘଣ୍ଟା ଖଣ୍ଡେ ହେଲା ନା ବୁଲି ବୁଲି। ହେଲେ ନେଇକି ଏବେ ତକ୍ ବି ସେ ଫ୍ଲାୱାର ମାନେ ଦେଖବାଟା ନି ସକା। ଦେଖୁଥ, ସବୁଆଡ଼େ ତ ଲଗେଇ ଦେଇଛନ୍ ନା ହୋ, ଯେନ୍ ଆଡ଼େ ପାରିଲେ ସେ ଆଡ଼େ ଆରୁ କେଁ। ହେଲେ ଏତ୍କି ଗୁଟେ ଜାନିଥିବ, ଥଣ୍ଡା ଏରିଆରେ ଆପଣମାନକେ ନିକେ, ଇ ଓଟି ଏରିଆରେ କେବେ ବି ମଶା ନାଇଁ ଚାବେ, ଆଉ ଇଆଡ଼େ ସାପ୍ ନାଇଁ ନ, ଏଟା ଗୁଟେ ଜାନିଥ। ତମେ ଯାହାକେ ବି ପଚରେବ, କେବେ ବି ଥଣ୍ଡା ଏରିଆରେ ପୁରାପୁରି ବରଫ ଏରିଆ ମାନକେ ନିକେ ସାପ୍ ମାନେ ନାଇଁ ରହନ୍। ଆଉ ଇଆଡ଼େ ତ ଏତେ ଥଣ୍ଡା ଲାଗ୍ସି, ସାପ୍ କାଣା, ସାପ୍‌ର ତାର୍ କାଣା ବୋଲସଲୁ, ତାର୍ ଖାନଦାନ ହେଇକରି ଇନେ ଜନ୍ମ ନାଇଁ ନେବାର୍। ମୁଇଁ ତ ବୁଲି ବୁଲି ଗୋଡ଼ ହାତ ଦୁଖି ଗଲା ରେ ବା। ତେନେ ବି ନେଇକେ ଫୋନ୍ ଗୋଟେ ନେଇ ସାର୍, ଫୋନ୍ ଗୁଟେ ଆସଲା। ଯେତେ ଆଉ ନୂଆ ନୂଆ ଭେରାଇଟି ମାନେ ବି ଲଗା ହେଇଛେ, ସେଟା ମାନେ ବି ଦେଖ ବହୁତ ଛୋଟ ଛୋଟ ଅଛେ। ଦେଖ, ଏତ୍କି ସାରା ଲଗା ହେଇଛେ, ଦେଖୁଥିବ। ଆଉ ଇଆଡ଼ୁ କିଛି ଭିଉ ଗୁଟେ ଏନ୍ତା ଦିଶୁଛେ। ଆଉ ଇଆଡ଼େ ବୁଲବାର୍ ଲାଗି ତ ବହୁତ ଲୋକ ଆଇସନ୍। ବଡ଼ ମା ଗୁଟେ କାଁ ହେଲା, କାମ ନାଇଁ କରି ବୁଲି ବୁଲୁଛେ। ତାର୍ ନା ପଚରା ତ, ତାର୍ ସାଲାରୀ କାଟିଦମା ଆଜି। ଆଉ ଇଆଡ଼େ ଦେଖ, ଯଦି ଫୁଲ୍ ନି ହେତା ବୋଲେ ମୁଇଁ ବି ନି ଦେତି ଗୁଟେ, ହେଲେ ନାଇଁ ନି ହେବାର୍, କାଁ କରମା। ଏବେ ସବୁ ଲୋକ୍ ମାନେ ଭାବବେ ଯେ କାହାକେ ନି ଦେବେ ବୋଲି ୟାର, ନାଇଁ ରେ ଭାଇ। ଓ ଭାଇ ସାହେବ, ଇଆଡ଼େ ଦେଖ, ପୁରା କେନ୍ତା ପୁରା ମସ୍ତ ସିନ୍ ମାନେ ଅଛି ଦେଖ। ସିନ୍, ଇଟା ଗୁଟେ କାଁ ଭାଷା ଆଡ଼େ ବୁଆ? ଇଟା ଇଂଲିଶ ତ ରହିଛି। ବାଃ, କାଣା ଲାଗୁଛି ଇଆଡ଼େ। ସବୁ ଫ୍ଲାୱାରର ସ୍ମେଲ୍ ଆସୁଛି ଯେ, ଆହା, ଆହା ହା। ଆମେ ରୋଜ୍ ଗାର୍ଡେନରୁ ବାହାରିକି ପଲେଇ ଆସ୍ନୁ। ଆଉ ଆପଣମାନେ ବି ଦେଖିଲେ କି କେତେ ପ୍ରକାର ମାନେ ଗୁଟେ ଗୁଲାପ ଫୁଲର ତାର କେତେ ପ୍ରକାର ଭେରାଇଟି ଅଛି, ସେଟା ମାନେ ସବୁ ଆପଣମାନେ ଦେଖିଲେ। ତ ଦେଖିକରି ଭଲ୍ ବି ଲାଗିଥିବା। ମୋର୍ ଆଶା ଅଛି କି ଆପଣମାନକେ ଭଲ୍ ଲାଗିଥିବା। ଆଉ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଫଟାଫଟ କମେଣ୍ଟ କରିଦେବେ। ନେକ୍ସଟ କମେଣ୍ଟ ମାନେ ନେକ୍ସଟ Q&A ଭିଡ଼ିଓରେ ଆପଣମାନଙ୍କର କମେଣ୍ଟ ପଢ଼ିକରି ମୁଇଁ ରିପ୍ଲାଏ ଦେବି। କିଛି ବି କମେଣ୍ଟ କରିପାରନ୍, ଜାଣା ବି ପଚାରବାର ଅଛି ବୋଲେ ପଚାରି ପାରନ୍। ଆଉ ମିଲମା ବହୁତ ଜଲ୍ଦି, ବହୁତ ଜଲ୍ଦି କାଣା ମିଲମା, ମୋର୍ ଭିଡ଼ିଓ ମାନେ ତ ବହୁତ ଟାଇମ୍ ଲାଗୁଛେ ଆସବାରଟା, କାହିଁ ବୋଲେ ଖର୍ଚ୍ଚା ବି ଏନ୍ତା ଅଛି ଭିଡ଼ିଓ ମାନକେ, ତ ବହୁତ ଟାଇମ୍ ଲାଗ୍ସି। ତ ବହୁତ ଜଲ୍ଦି ମିଲମା ଆଉ ଗୋଟେ ନୂଆ ଭିଡ଼ିଓରେ, ସେତେ ଦିନ ତକ୍ ନମସ୍କାର ଓଡ଼ିଆ ଫ୍ୟାମିଲି। That shit.